କାଁ କରୁଛୁ ଗୋ ଧନ ଏଇଟା? ହାଁ? ଏଇଟା କାଁ କରୁଛୁ? ଟମାଟୋ। ଟମାଟୋ କାଣା କରୁଛୁ? ଟମାଟୋକୁ ମୁଣ୍ଡିଆ ମାରୁଛୁ। ଏଇଟା କଣ କରିବ? ଏଟା ବାଛିବି। ହେଁ? ବାଛିବି। ବାଛୁଛୁ? କଣ ଶାଗ ରାନ୍ଧିବୁ କି? କଣ ରାନ୍ଧିବୁ କି? ଟମାଟୋ ଖଟା। ଟମାଟୋ ଖଟା କରିବୁ? ଆଉ? ଆଉ? ହଁ। ଭୁଜି। ଭୁଜି ରାନ୍ଧିବୁ? ଓହୋ। ଟୁକି ଖାଇବ, ବାପା ଛୁଟିରେ। ହଁ। ଯେ କଣ ତମେ ବନେଇଦବ? ଦେଖୁନ୍ ଫ୍ରେଣ୍ଡସ୍ ମାନେ, ଆମର୍ ଝିଅ କେନ୍ତା ଭାତ୍ ଖାଉଛେ। ଆଜି ଏକ୍ଲା ଏକ୍ଲା ଭାତ୍ ଖାଉଛେ, ମୋବାଇଲ୍ ଦେଖିକି ଖାଲି ଭାତ ଖାଇମି କହୁଛେ। ତ ଏଟା ଭାତ ଦେଇଛେଁ ତାହାକେ, ସେ ଫିକି ଦେଲାନ। ଏଟା ମୋବାଇଲ୍ ଦେଖି ଦେଖି ଭାତ୍ ଖାଉଛେ। ଜଲ୍ଦି ଜଲ୍ଦି ସବୁ ଫିନିଶ୍ କରିଦିଅ, ଗୁଡ୍ ଗାର୍ଲ ହେଇଯିବ। ଆମ ଝିଅ ଖାଲି ଡିଆନା ରୁମାଲ ଦେଖିବ। ସବୁ, ସବୁ, ସବୁ ଫିନିଶ୍ କର, ଗୁଡ୍ ଗାର୍ଲ ହବ। ଜଲ୍ଦି ଜଲ୍ଦି। ଚାବି ଚାବି ଖା। ସିଏ ଖାଲି ଭାତ ଖାଇବି କହୁଛେ, ଏଟା ଭାତ ଖାଉଛେ ସବୁଆଡ଼େ ପକି ପକି। ତ ଦେଖୁନ୍, ଇଠାନେ ଶୁଇ ପଡ଼ିଛନ୍, ଆଉ ଏଟା ମୁଇଁ ବସିଛେଁ। ମନମୋହନ ଆମର୍ ଭାତ ଖାଉଛେ ଆଜି ଏକ୍ଲା ଏକ୍ଲା। ଆଉ ଖରା ହଉଛେ ବାହାରେ, ଦେଖୁନ୍, ଜୋରିଆ ଖରା ହଉଛେ। ମନମୋହନ ଝିଅ ଭାତ ଖାଉଛେ, ତ ମୁଇଁ ଏଠାନେ ବସିଛେଁ। ହାଇ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, welcome to my new vlog. ତ ଏବେକା ହଉଛେ ଟାଇମ୍ ସନ୍ଧ୍ୟାର 6:30। ଆମେ ଆଜକା 6:30 ରନ୍ଧା ଷ୍ଟାର୍ଟ କରିଦେଲେନ, କାଏଁଯେ ନାଇଁ ରାନ୍ଧଲେ ନା ରାତି ହେଇଯାଉଛେ। ତ ଏଠାନେ ଆଲୁ ଗୋଟା କାଟିଦେଲିନ, ଗୋଟେ ଆଲୁକେ ଭାଜିଦେମି। ଆପଣଙ୍କୁ ଆମର୍ ଚ୍ୟାନେଲ୍କେ ବହୁତ ସାରା ୱେଲକମ୍। ଆଉ ଆଜକା ମୁଇଁ ବନଉଛେ ସୋୟା ବଡ଼ିର ତରକାରୀ, ସୋୟାବିନ୍ ଆଲୁର ଝୋଲ୍ କରମି। ଆଉ ଏଛେନ୍କା ମସଲା ବି ନା ବାଟେନ, ଖାଲି କାଁ କରମି କୁହ ତ, ଅଦା, ଲେସୁନ୍, ମିର୍ଚା ଏସବୁ କୁଟି ଦେଇକି ପକେଇଦେବି। ଆଉ ହେନ୍ତା ତରକାରୀ। ମତେ ଲାଗଲା କି କିଏ ଗୁଟେ ଆଉଛନ୍ ଲେଖା, ତ ସେଥିଲାଗି ଦେଖି ଯାଇଥିଲି, ହେଲେ କେହି ନାଇଁ ଆବାର୍ କ। ତ ଆପଣଙ୍କୁ ମୋର୍ ଭିଡ଼ିଓ ମାନେ କେନ୍ତା ଲାଗୁଛେ, ମୋର୍ ଡେଲି ଲାଇଫ୍ ଭ୍ଲଗ୍ ତ ମୁଇଁ ଦଉଛେ। ଆଉ ଏଛେନ୍କା ତ ବୁଲି ବୁଲା ଟିକେ ଯାଇ ନାଇଁ ହେବାର୍, କାଏଁଯେ କି ତାଙ୍କର୍ ଦେହ ଟିକେ ଭଲ୍ ନାଇଁନ, ଜର୍ ହଉଛେ ଜୋରିଆ। ଜର ହଉଥିଲା 2 ଦିନ୍ ହେଲା, ଛାଡ଼ିଛେ ଏଛେନ୍କା। ବେଲେ କେନ୍ ଆଡ଼େ ବୁଲି ନାଇଁ ଯିବାର୍ କ, ତ ବାହାରର୍ ଭ୍ଲଗ୍ କିଛି ବି ନାଇଁ ଦେବାର୍ କ। ଏଥରକ ଖାଲି ଘରର୍ ଭ୍ଲଗ୍ ନ ଦଉଛେ, ତ ଆପଣମାନଙ୍କୁ କେନ୍ତା ଲାଗୁଛେ କମେଣ୍ଟରେ ବତାବେ। ତାର୍ ଦେହ ଟିକେ ଭଲ୍ ହଉ, ତାପରେ ଯିମା ଟିକେ ଦେଖିକିନା ବୁଲି କେନ୍ କେନ୍ ଆଡ଼େ। ଏଠାନେ ଦେଖୁନ୍, ମିଲ୍ ମେକର୍ ଯେ ପୁରା ଲାଲ୍ କିନା ଭାଜି ଦେଇଛେ, ଦେଖୁନ୍, ପୁରା ସଫ୍ଟ ଅଛେ। ଏନେ ଛଡ଼େଇ ଦେଲି ନା ବେସନ୍। ତ ଏଟା ଦେଖୁନ୍, ମୁଇଁ ମିଲ୍ ମେକର୍ଟାକେ ଆଗରୁ ଭାଜି ଦେଇଥିଲି ନ, ନୁନ୍ ଆଉ ହଳଦୀ ଟିକେ ଦେଇକିନା। ଏବେ ଏଟା ଆଲୁକେ ବି ଭାଜି ଦେଇ ସାରିଲିନ। ଆଉ ଏନ୍ତା ଭାଜିକିନା କଲେ ବି ଭଲ୍ ଲାଗ୍ସି, ସିଝେଇକି କଲେ ବି ଭଲ୍ ଲାଗ୍ସି। ହେଲେ ମୁଇଁ ଆଉ କେତେ ସିଝାମି କହିକିନା ଏଟା ଭାଜି ଦେଉଛେଁ। ତାପରେ ଏଟା ଦେଇଦେଲି ନ ସୋରଷ ତେଲ୍। ଆଉ ମୁଇଁ ଏନେ କିଛି ବି ବଟା ମସଲା କିଛି ନାଇଁ ଦିଏନ। ରାତି ଟାଇମ୍ରେ ମତେ ବଡ଼ା କଧରା ଲାଗ୍ସି ମସଲା ମୁସଲି ବାଟବାର୍ ଲାଗି। ତ ସେଇଥିଲାଗି ଏଟା ମୁଇଁ ଉଲି ଗୁଟେ କାଟି ଦେଇଛେଁ। ଆଉ ଛଅ ସାତଟା ଲେସୁନ୍, ଅଦା ଆଉ ମିର୍ଚା କିନା ସବୁକେ ଭଲକି କୁଟି ଦଉଛେଁ ଏଟା। ଆଉ କୁଟିକିନା କରିଦେମି। ରାତିରେ କାଣା ବେଶୀ ଫେଚ୍ ଫେଚ୍ କରବ, ଭଲ୍ ନାଇଁ ଲାଗ୍ବାର୍ କ। ତାପରେ ତାର୍ ଦେହ ଭଲ୍ ନାଇନ ବି, ହେଥିର୍ଲାଗି ରନ୍ଧା ବଢ଼ା କର୍ବାକେ ବି ବେଶୀ ଭଲ୍ ନାଇଁ ଲାଗ୍ବାର୍ କ। ତ ଏଟା ଯେନ୍ତା ସେନ୍ତା କିନା ଏଟା ଟିକେ କରିଦଉଛେ। ତ ଆଉ ମତେ ତ ସୋୟାବଡ଼ିର ତରକାରୀ ବହୁତ ଭଲ୍ ଲାଗ୍ସି। ଏନେ ହଁ, ପିଆଜ୍ ଦେଇଦେଲି, ତାର୍ ସାଙ୍ଗରେ ଏଇଟା ଅଦା, ଲେସୁନ୍, ମିର୍ଚା କୁଟଲାଟାକେ ସବୁକେ ଦେଇ ଦେଇଛେଁ। ଆଉ ଟମାଟୋ ଗୁଟେ ଦେଇକିନା ବରଝି ଦେମି, ବରଝିକି ଆଲୁ ମିଲମିକର୍ ଦେଇଦେମି, ଆଉ ମସଲା ଗୁଣ୍ଡ ମାନେ ଦେଇକିନା ତରକାରୀଟାକେ ଆଜକା ବନେଇଦେମି। ତ ଏଛେନ୍କା ମୋର୍ ଝିଅ ଆଉ ଇକିନା ନାଇନ, କାଣା ଗୁଟେ ନେଇଯାଇଛନ୍, କାଣା ଗୁଟେ ଦରକାର ଅଛେ ଯେ ମାର୍କେଟକେ ଯାଇଛନ୍। ତାଙ୍କର୍ ଦେହ ଟିକେ ଭଲ୍ ନାଇନ, ଟିକେ ଭଲ୍ ଲାଗଲେ ଏପଟ୍ ସେପଟ୍ ହଉଛନ୍। ତ ସେଇଟା, ଏଟା ଦେଖୁନ୍, ପାତଲଘଣ୍ଟା ଟିକେ ଫିର୍ ଦେଇଦେଲିନ। ତ ମୋର୍ ଇ ଡେଲି ଲାଇଫ୍ ରୁଟିନ୍ ବ୍ଲଗ୍ କେନ୍ତା ଲାଗୁଛେ, ଭଲ୍ ଲାଗୁଛେ କି ନାଇଁ, ଆଉ ଯଦି କହେବେ ତ ମୁଇଁ ଅଲଗା କଣ୍ଟେଣ୍ଟ ଉପରେ ଭିଡ଼ିଓ ବନାମି। ତ କେନ୍ତାଟା ଆପଣମାନଙ୍କୁ ଦରକାର, ସେ ଉପରେ ମତେ କମେଣ୍ଟ କରୁନ୍, ତ ମୁଇଁ ବ୍ଲଗ୍ ଦେମି। ଆଉ ବାହାରର୍ ବ୍ଲଗ୍ କହିଲେ ତ ଏଛେନ୍କା ଦେଇ ନାଇଁ ହୁଏ, କାଏଁଯେ କି ବାହାରକେ କେନ୍ ଆଡ଼େ ଆମେ ଯିବାର୍ ନାଇନ ପ୍ରୋଗ୍ରାମ୍ ବି, ଆଉ ବୁଲି ବୁଲା ବି ନାଇଁ ଯିବାର୍ କହେ ଏଛେନ୍କା କହ ତ, କାଏଁଯେ କି ଇ ତାଙ୍କର୍ ଦେହ ଭଲ୍ ନାଇନ, ତ ଇଏ ଛୁଟି ନେଇକିନା ବି ଘରେ ଅଛନ୍। ଆଉ କେତେବେଲେ କେନ୍ତି ଟିକେ ଭଲ୍ ଲାଗଲେ ହେଟା ଯେନ୍ ଜିନିଷ ପତ୍ର ଦରକାର ସେଟା କି ଆନି ଯାଉଛନ୍। ତ ସେଟା ଆଉ କାଣା ବୁଲିଯିବ, ତ ବୁଲି ବୁଲା ଗଲେ ଆନ୍ମା, ଭଲ୍ ବ୍ଲଗ୍ ମାନେ ଦେମି। ତ ଇ ଡେଲି ରୁଟିନ୍ ବ୍ଲଗ୍ ମାନେ ଆପଣମାନଙ୍କୁ କେନ୍ତା ଲାଗୁଛେ, କମେଣ୍ଟରେ ବତାବେ। ତ ଏଠାନେ ଦେଖୁନ୍, ସବୁ କରି ପୁରା ଦେଲିନ, ଏଟା ଥାଲି ଗୁଟେ ଢାମ୍ପି ଦେଇଛେଁ, ସେ ଆଲୁ ମିଲମିକର୍ର ସେ ଥାଲିକେନ। ଆଉ ଏପଟ ସାଇଡ଼୍ରେ ଏଟା ଅଟାଟାକେ ବି ଚିଟକି ଦଉଛେଁ, ସାଙ୍ଗେ ସାଙ୍ଗେ କରିଦେମି କହିକିନା। ଆଉ ବେଶୀ ରାତି ବି ନାଇଁ ହେଇ, ଏଇଟା କେତେ 7 କେତେ ଏନ୍ତା ହେଇଥିବା, ଏଟା ମୁଇଁ ଜଲ୍ଦି କରିଦଉଛେଁ। ଏନେ କାଣା କାଣା ବି କହୁଥିଲି ମୁଇଁ। ତ ଏଇଟା ପାତଲଘଣ୍ଟାଟେ ବି ମସ୍ତ ପୁରା ବିଲି ଗଲାନ। ତ ଆର୍ ଟିକେ ସେ ଚଟୁ ଲଗେଇକି ବିଲେଇ ଦଉଛେଁ। ଆଉ ହେନ୍ତା ବିଲଲେ ନ ପାତଲଘଣ୍ଟାଟା ଭଲ୍ ଲାଗ୍ସି, ନହେଲେ ପୁରା ସେ କେନ୍ତା କି ଠେଙ୍ଗଡ଼ା ଠେଙ୍ଗଡ଼ା ହେଲା ବାଗିର୍ ଲାଗ୍ସି। ତ ମୁଇଁ ଜାନିକିନା ଟିକେ ବିଲେଇ ଦେସି। ଆଉ ଗୋଟେ ଅଧା ଅଟା ଚିଟକି ଦେଲି, ତ ଆର୍ ଘିଆ ଚିଟକି ଦଉଛେଁ। ଆଉ କାଣା ଖାଇବୁ, ରୁଟି ନ ଆଉ ସୋୟାବଡ଼ିର ତରକାରୀ ଏକା କରିଦଉଛେଁ, ଆର୍ କିଛି ନାଇନ। ତ ଜଲ୍ଦି ଜଲ୍ଦି କରିଦେସି। ତାପରେ ଏମାନେ ଏବେ ଆଇଲେ ଫେନ୍ ଖାଇବି ଖାଇବି ହେବେ, ତ ସେଥିର୍ଲାଗି ଏଇଟା ମୁଇଁ ଜଲ୍ଦି ଜଲ୍ଦି କରିଦଉଛେଁ ତରକାରୀ। ତ ଇଆଡ଼େ ଏଇଟା ତରକାରୀଟା ମୁଇଁ ବସେଇ ଦେଇଛେଁ। ଏପଟେ ବେଲାରେ ଯେତ୍କି ଖୁର୍କି ତକ ସବୁ ମାଜିଥିଲି, ତ ଭାବଲି କି ରଖିଦେସି, ଶୁଖି ଯାଇଛେ ଭଲ୍, ରଖିଦେସି କହିଲି। ଆଉ ସାଙ୍ଗେ ସାଙ୍ଗେ ଏନ୍ତା କାମ୍ ନାଇଁ କରବ ତ ଇ କାମ୍ ମାନେ ପଡ଼ିକିନା ଥିସିନ। ଆଉ ଯେତେବେଲେ ହେଲେ କାମ୍ ଆମ୍କେ ମାନକେ ତ ଏକା କରବାକେ ଥିସି, ତ କିଏ ଆଉ କରିଦେସି କେଁ? ତ ସେଥିର୍ଲାଗି ଯେତେବେଲେ ଏଟା ସେତେବେଲେ ଆଡ଼ଜଷ୍ଟ କରିକି ଟାଇମ୍ ଟିକେ କରିଦେବାର୍ କଥା। ତ ଏଟା ସବୁ ଖୁର୍କି ତକ ଯେତ୍କି ଥିଲା ସବୁ ଶୁଖି ଯାଇଛେ। ସବୁକେ ଏଟା ଜୋତି ଜୋତିକି ରଖିଦେଲିନ। ଆଉ ସେପଟ ସାଇଡ଼୍ରେ ତରକାରୀଟା ବସିଛେ, ଆଉ ଅଟାଟାକେ ତ ଚିଟକି ଦେଇଛେଁ, 10-15 ମିନିଟ୍ ପରେ କରମି ରୁଟି। ଏଛେନ୍କେ ଏଟା କରିଦେସି, ରଖି ରଖା ଦେସି, ତାପରେ ଫେର୍ ରୁଟି ବନାମା। କାମ୍ ସରିଗଲାନ, ଆଉ ମିଲମିକର୍ ଆଲୁର ତରକାରୀ ବସେଇଦେଲି, ଏପଟେ ସାଇଡ଼୍ରେ ଅଟା ଚଟକିକି ରଖିଦେଲିନ, ଆଉ ଯେ ବାସ୍ ସେତ୍କିନ କାମ ଅଛେ। ଆଉ ଆପଣମାନଙ୍କୁ ମୋର୍ ଭିଡ଼ିଓ ମାନେ କେନ୍ତା ଲାଗୁଛେ କମେଣ୍ଟରେ ବତାବେ, ଭଲ୍ ଲାଗୁଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ, ପାଖରେ ଥିବା ବେଲ୍ ଘଣ୍ଟିକେ ବି ଦବେଇ ଦେବେ, ଯେନ୍ତା କି ମୋର୍ ଭିଡ଼ିଓର ନୋଟିଫିକେସନ୍ ପଲାବା। ଆଉ ଆପଣମାନେ ଭିଡ଼ିଓକେ ଟିକେ ଫୁଲ୍ ୱାଚ୍ କରୁନ୍, ମୋର୍ ଏତ୍କି ରିକ୍ୱେଷ୍ଟ ହେ। ତ ଚାଲ। ତ ଏଟା ଦେଖୁନ୍, ଆଲୁ ଆଉ ମିଲମିକର୍ଟା ମସ୍ତ ପୁରା ଭାଜି ହେଇଯାଇଥିଲା ନ, ତ ଏଟା ମୁଇଁ ପାଏନ୍ ଦେଇଦେଲିନ, ଫୁଟବାର୍ ଲାଗି ଛାଡ଼ି ଦେଇଛେଁ। ଆଉ ଫୁଟିଗଲେ ହେଇଯିବା ଆମର୍ ତରକାରୀଟା ରେଡ଼ି। ତ ଇହାଛିନକା ଆମର୍ ତରକାରୀ ହେଇଗଲା ରେଡ଼ି। ଆଲୁ ଆଉ ସୋୟାବଡ଼ିର। ତ ଏଇ ବ୍ଲଗ୍କେ ଇନେ ଏଣ୍ଡ କରୁଛେଁ। ଦେଖା ହେମା ନେକ୍ସଟ ବ୍ଲଗ୍ ସାଙ୍ଗରେ। Bye bye friends, good night.